ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ ପାଇବାର ଆଉ ସ୍ନେହ। ତ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। ମୋର୍ ଛୋଟୁ ତ ଭଲ୍ ଅଛେ, ଆଜି ପଢ଼ି ନାଇଁ ଯାଇ। ତ ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ଆମର୍ ଚ୍ୟାନେଲ୍ ସୀତା ସମ୍ବଲପୁରୀ ବ୍ଲଗ୍‌କେ ଆଉ ମୋର୍ ଫ୍ରେଶ୍ ଫ୍ରେଶ୍ ଭିଡ଼ିଓକେ। ତ ଚାଲୁନ୍, ଭିଡ଼ିଓ ଷ୍ଟାର୍ଟ କର୍ମା, ଭିଡ଼ିଓ କଣ୍ଟିନ୍ୟୁ କର୍ମା, କଣ୍ଟିନ୍ୟୁ କରୁନ୍। ଭିଡ଼ିଓ ଲାଷ୍ଟ ତକ୍ ଦେଖିବେ। ଭିଡ଼ିଓ ଭଲ୍ ଲାଗଲେ ପ୍ଲିଜ୍ ଲାଇକ୍, କମେଣ୍ଟ, ସେୟାର କରବାରଟା ବିଲକୁଲ ବି ନାଇଁ ଭୁଲବେ। ଆଉ ଭଲ୍ ଭଲ୍ କମେଣ୍ଟ ମାନେ କରବେ, ଯେନ୍ଟା କି ଆମେ ଭାବମୁ ଆମର୍ ସାଙ୍ଗେ ଅଛ ସମସ୍ତେ ବୋଲିକରି। ଆଉ କିନି, ଆଉ କାଣା କହେମି, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ଆଗକେ ଆଗକେ କାଣା ହଉଛେ କାଣା ଯେ, ଚାଲୁନ୍ ଜାନମା। ଆଉ ଯେନ୍‌ମାନେ ବି ଚ୍ୟାନେଲ୍‌ରେ ନୂଆ ଅଛନ୍, ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ ଟିକେ କରିଦଉନ୍ ଆର୍ ମୋର୍ ସାଙ୍ଗେ ଯୁଡ଼ି ହେଇକରି ଥାଉନ୍, ମୋର୍ ଫ୍ରେଣ୍ଡସ୍ ହେଇକରି। ଆଜି ଚାଲୁନ୍ ନାସ୍ତା ପାନି କର୍ମା। ଆଜି କାଣା ନାସ୍ତା କର୍ମା ଯେ ମୁଇଁ ଦେଖାମି। କାଣା ନାସ୍ତା ନୁସ୍ତି ସବୁ କରି ସାରି କରିକିନି ଆମେ ଯିବାର ଅଛି ଆଜି ସୋନପୁର। ମୋର୍ ଜେଠେନ୍‌ର ତାକର୍ କିନି ଆପେଣ୍ଡିକ୍ସ ସିଜରିଂ ହେଇଛେ। ଆଉ ମାଜା ଦେଖୁନ୍, ଇଟା ଆଜ୍ଞା ଭୁବନେଶ୍ୱର ଯାଇଥିଲେ ଆଜ୍ଞା, ଆନିଛନ୍ ମାଜା। ଛୋଟୁର୍ ଭାଗେ ପଡ଼ିଛେ ଦୁଇଟା। ଦେଖା, କେତେଟା ଆନିଛୁ? ଆଗରୁ ଗୁଟେ ଖାଇ ସାରିଲିନ। ଖାଇ ସାରିଲୁନ? ହଁ। ଆଉ ଏ ଗୁଟେ, ଆଉ ଫେର୍ ପଛେ ଗୁଟେ। ହଁ। ତ ତାଙ୍କର୍ ଦୁଃଖ ନାଇଁ କହୁନ, ମାରି ଆନଲା ଭଗାରୀ ବୋଲିକି ଯେନ୍ ବୁଢ଼ା ବୁଢ଼ୀ ମାନେ ନାଇଁ କହେସନ୍ କାଁ, ହେନ୍ତା ହେଇଛେ। ସେ ଦେଢ଼ସୁର୍‌ର ଡେଥ୍ 6 ମାସ୍ ବି ନାଇଁ ହେବାର୍, ଡିସେମ୍ବର ମାସେ ହେଇଛନ୍, ଆର୍ ତାକର୍ ସାଙ୍ଗେ ସାଙ୍ଗେ ଫେର୍ ଆପେଣ୍ଡିକ୍ସ ଅପରେସନ୍ ହେଇଯାଇଛେ। ତ ତାଙ୍କୁ ଟିକେ ଦେଖିଯୁଁ, ଆର୍ ଆମେ ଯିଏ ଜାଣେ ହେନ୍ତା ହେଲେ ବି କିନି ସମସ୍ତେ ଏକା ସାଙ୍ଗେ ଯାଇ ଯୁଆ ଦେଖି ଯାଇକରି ସଭେ ହେନ୍ତା ମିଲିମିଶି କରି କିନି ଆମେ କରସୁଁ ସବୁ କାମ୍। ତ ଅଧା ସେନ ଅଛନ୍, ତାଙ୍କର୍ ଅପରେସନ୍ ସରି ସାରିଛେ କାଲିକା, ଆଉ ସନ୍ଧ୍ୟାରେ ସରଲା 8 ବଜେ। ତ ବହୁତ୍ ଦୁଃଖ୍ ଲାଗୁଛେ ତାଙ୍କର୍ କଥା ଶୁନିକରି। ଦେଖ, ଡିସେମ୍ବର ମାସେ ତାଙ୍କର୍ ହଜବେଣ୍ଡର ଡେଥ୍ ହେଇଛେ, ମୋର୍ ଦେଢ଼ ଶ୍ୱଶୁରର, ଆଉ ଇହାଦେ ଇଟା ତାକର୍ ଅପରେସନ୍ ହେଲା। ତ ଥିଲେ ଗୁଟେ ଅଲଗା କଥା, ନାଇଁ ଥିଲେ ଗୁଟେ ଅଲଗା କଥା ଅପରେସନ୍ କରି। ତ ବହୁତ୍ ଖରାପ୍ ଲାଗୁଛେ ତାଙ୍କର୍ କଥା ଭାବିକରି ଟିକେ। କାଣା କହେବୁ କହ? ମୁଁ କିଛି ନାଇଁ କହେ। କହ। ଯେନ୍ ଦିନେ ଛୋଟୁ ଥିବା, ମା ପୁଅର ମସ୍ତି କେତେ ହେସି ନାଇଁ? ଆଉ ଛୋଟୁ ଅଛେ, ଆଉ ମୁଇଁ ବି ତ ଘରେ ରହି ନାଇଁ ପାରବାର୍ କେ ଯାଉଛେଁ। ଚାଲୁନ୍ ଫେର୍ ଯୁଡ଼ି ହେଇକରି ଥାଉନ୍, ଆଗକେ ଆଗକେ କାଣା ହଉଛେ ଯେ ମୁଇଁ ବତାମି। ବକର୍ ବକର୍ ଆର୍ ବେଶୀ ନାଇଁ ହୁଏନ। ତ ରନ୍ଧା ବଢ଼ା କିନି ମୁଇଁ ସାରି ଦେଇଛେଁ, ଆଉ ରନ୍ଧା ବଢ଼ା ସାରି କରି କିନି, ଇହାଦେ ଇଟା ମୁଇଁ ଚାହା ଆଉ ଟୁସ୍ ଯେନ୍ ନାଇଁ ମିଲସି କେଁ, ସେଟାକେ ମୁଇଁ ଖାଇ ଦଉଛେଁ। ରନ୍ଧା ବଢ଼ା କରୁନ୍ କରୁନ୍ ହରବର୍ ହେଇ ଆସିନି, ଖାଇବାର୍ ଲାଗି ବି ଆର୍ ଟାଇମ୍ ନାଇଁ ମିଲେ। ତ ଚାଲୁନ୍ ସମସ୍ତେ ମିଶିକରି ଭଗବାନକେ ପ୍ରାର୍ଥନା କର୍ମା, ନାନୀ ଜଲ୍ଦି ଭଲ୍ ହେଇଯାଉନ୍ ବୋଲିକରି। ତ ଆମେ ପଲେଇ ଆସ୍ଲୁନ ଇଟା ଆମର୍ ଛକ୍‌କେ। ଆଉ ଘରୁ ଟିକେ ପଡ଼୍ସି, ଚାଲି ଚାଲି ଇଟା ପଲେଇ ଆଉଛୁଁ। ଆଉ ଟାଇମ୍ ଇହାଦେ ଇଟା 1 ବଜେର ବସ୍‌ରେ ଯିମୁ, ମୋନାଲିସା ବସ୍‌ରେ। ଆମର୍ ସୁବିଧା ଅଛେ ବଏଲେ କିନି, ଯେନ୍ ନର୍ସିଂ ହୋମ୍‌ରେ ରଖିଛନ୍, ପୁରା ରୋଡ୍ ସାଇଡ଼୍‌ରେ ସେନ ଉତରିବ, ଇନ ବସ୍‌ରେ ଗଲେ ସେନ ଉତରିବ। ତ ଆମେ ତିନି ଜଣ ଇଟା ଆଉଛୁଁ ଚାଲି ଚାଲି। ଆମେ ଘରୁ 12:40କେ ବାହାରଲୁ, ଆଉ ଇନକେ ଇଟା ଆମେ ପହଞ୍ଚି ପରଲୁ 10 ମିନିଟ୍, 10 ମିନିଟ୍ ଲାଗ୍ସି ପରଲୁ ତ ଚାଲି ଚାଲି। ତ ଇଟା ଆମର୍ ଗାଁ ଛକ୍‌କେ ଆମେ ପହଞ୍ଚି ପରଲୁ। ଆମର୍ ଗାଁ ଛକ୍‌କେ ବୋଲସନ୍ ଚୌକିଜୁର ବୋଲସନ୍, ପାନ୍ ବରଜ୍ ବୋଲସନ୍। ପାନ୍ ବରଜ୍ ବୋଇଲେ ଆଘର୍ ଲୁକେ ଜାନସନ୍, ଆଉ ଚୌକିଜୁର ବୋଇଲେ ଏଭର୍ ଲୁକେ ଜାନସନ୍। ଚୌକିଜୋର୍ ବି ବୋଲସନ୍, ପାନ୍ ବରଜ୍ ଜାନସନ୍। ଉର୍ଲି ଛକ୍ ବୋଇଲେ କେହି ନାଇଁ ଜାନନ୍ ହେନ୍ତା। ପାନ୍ ବରଜ୍ ଚୌକିଜୋର୍‌ରେ ଉତରେଇ ଦେବ, ବସ୍ ବାଲେ କହେଲେ ବି ଉତରେଇ ଦେସନ୍। ଆଉ ଇଆଡ଼ୁ ସିଆଡ଼ୁ ଯେନ୍ ଆସୁଥିସନ୍ ବି କିନି, ତାଙ୍କୁ କହେଲେ ବି ସେମାନେ ବି ଜାନସନ୍। ତ ଇଟା ରାଇସ୍ ମିଲ୍‌ଟେ ଅଛେ, ଏଟା ଷ୍ଟଲ୍ ମାନେ, ଦୁକାନ୍ ମାନେ ସବୁଆଡ଼େ। ଇଆଡ଼ଟା ଏଟା ରାଇସ୍ ମିଲ୍। ତ ଆମେ ଇ ଜାଗାରେ ଟିକେ ଅଟକିନୁ, 12:30କେ ଆଇଲୁ, 10 ମିନିଟ୍ ଲାଗଲା, 12:40 ହେଲା, ତ 5-10 ମିନିଟ୍ ହେନ୍ତା ଅଟକିକିରି ବସ୍‌ରେ ବସ୍‌ଲୁ। ଆସିଗଲା ଆମର୍ ବସ୍, ଆଉ ବସିକିରି ଆମେ ଗଲୁ। କେତେ, 30 କିଲୋମିଟର୍ ସୋନପୁର୍, ଆମର୍ ପିନକାରୁ ସୋନପୁର୍ 30 କିଲୋମିଟର୍ ହେବା। ତ ଆଘ ବସିଥିନୁ ତିନ୍ହେ ଗୁଟେ ସିଟ୍‌ରେ, ଜଙ୍କସନ୍ ହେଲା ବେଲେ ସେ ଦୁହେଁ ବସ୍ଲେ ଗୁଟେ ଥି, ମୁଇଁ ବସ୍‌ଲି, ତାପରେ ଅଲଗା ଅଲଗା କରି ଫେର୍ ବସ୍‌ଲୁ, ସିଟ୍ ମେଲା ହେଲା ତ। ତ ପହଞ୍ଚି ପରଲୁ ଦେଖୁନ୍ ଆମେ ବ୍ଲକ୍ ଛକ୍କେ। ବ୍ଲକ୍ ଛକ୍ର ଜୟଗୁରୁ ଷ୍ଟଲ୍ର ସାମ୍ନାରେ ଅଛି ଶୋଭା କେୟାର ନର୍ସିଂ ହୋମ୍ ଯେନ୍, ସେ ଜାଗାରେ ରଖା ହେଇଛି ତାଙ୍କୁ। ତ ଏଇଟା ବାବୁକେ କହେନୁ ଯେ କିନି ସେମାନେ ନେଇଯାଇଥିଲେ ଏଇଟା। ତ ସେମାନେ ଖାଇମି ବି ଆଉ ତାକୁ ଧରିକିରି ଆଇମି ବୋଲି ଆଗକେ ଟିକେ ପଲେଇ ଯାଇଥିଲେ, ଏଇଟା ଇନି ବ୍ଲକ୍ ଛକ୍କେ ପଲେଇ ଯାଇଥିଲେ। ବାକି ସେଟା ଟିକେ ଆଘେ ଅଛି, ଜୟଗୁରୁ ଷ୍ଟଲ୍ ସାମ୍ନାରେ ପୁରା ଅଛି। ତ ଚାଲି ଚାଲି ଟିକେ ସେନୁ ବି ପଲେଇ ଗଲୁ। ଆଉ ଆମର୍ ନିନି ଅଛନ୍, ମୋର୍ ଝିଆରୀ ଅଛନ୍ ସେନ, ନର୍ସ ସେନ ନାଇଁନ, ଆଶା ନର୍ସିଂ ହୋମ୍ରେ ଅଛନ୍ ଯେନ୍ କିନି, ସେନୁ ଛୁଟି ମାଗିକିରି ତାଙ୍କର୍ କେୟାର୍ କରବାର୍ ଲାଗି ସେନ ସେମାନେ ବି ଅଛନ୍। ଦୁହି ଭାଇ ବହେନ୍ ନେଇ ଆସିଥିଲେ ଆମକୁ ବାଟ୍କେ। ଆଉ ତାପରେ ଦେଖୁନ୍, ଇଟା ଶୋଭା କେୟାର୍ ହସ୍ପିଟାଲ୍ ନର୍ସିଂ ହୋମ୍ ଇଟା। ତ ପହଞ୍ଚି ପଡୁଛୁ ଆଉ ତାଙ୍କର୍ ପାଖ୍କେ ଇଟା ପଲେଇ ଯାଉଛୁ। ମୁଇଁ କେଭେ ନାଇଁ ଆସିଥାଇ, ଫାର୍ଷ୍ଟ ଥର ଲାଗି ଆସିନି। ଆଉ ସେମାନେ ମାନେ କିଏ କିଏ ଆସିଥିଲେ, କାହା କାହାକେ ଯେନ୍ ଅନା ହଉଛି, ବାକି ମୁଇଁ କିନି ନାଇଁ ଆସିଥାଇ, ଏଟା ଫାର୍ଷ୍ଟ ଥର ଲାଗି ଆସିନି। ତ ପହଞ୍ଚି ପଡଲୁ ତାକର୍ ନିକି, ଆଉ କେନ୍ତା ଲାଗୁଛେ କାଣା ବୋଲି ପଚରା ଉଚରା କଲୁ। ଦେଖୁନ୍, ବେଡ୍ ରେଷ୍ଟ ନେଇଛନ୍, ତାଙ୍କର୍ ଆପେଣ୍ଡିକ୍ସ ସର୍ଜରୀ ହେଲା। ତ ଆମେ ହେଟା କଥାବାର୍ତ୍ତା ଟିକେ କଲୁ, ରହେଲୁ 1 ଘଣ୍ଟା ବାଗିର୍ ବଲୁନ୍ ତ। ଆଉ ତାକର୍ ସାଙ୍ଗେ କଥାବାର୍ତ୍ତା ତ ବେଶୀ ନାଇଁ ହଉଥାଇ, ହେନ୍ତା କେନ୍ତା ଲାଗୁଛେ କାଣା ଏନ୍ତା ସେନ୍ତା ବୋଇଲୁ। ଆଉ ତାପରେ ତାକର୍ ସାଙ୍ଗେ କଥାବାର୍ତ୍ତା ହେଇକିରି ଟିକେ ପଲେଇ ଆସୁଛୁ, ଘରକେ ପଲେଇ ଆସୁଛୁ ଫେର୍। ଗାଇଟା ଘଣ୍ଟେ ରହିକରି କିନି ଆମେ ଫିର୍ ପଲେଇ ଆଉଛୁ। ଆର୍ ହେନ୍ତା ମିଲାମିଶା ହେଇକିରି ଥିଲେ କିନି ନ ପୁରା ବିପଦ୍ ବି ମାଡ଼ି ନାଇଁ ଆସେ, ଯେଡ଼େ ବିପଦ୍ ହେଲେ ବି ଟଲେଇ ନେବ। ଏକତାର ହିଁ ବଳ ବଲସନ୍। ଗୁଟେ କାହାଣୀ ନାଇଁ ଅଛେ କାଁ, ପାରା ଦଲର କାହାଣୀ। ଆଉ ଆମେ ସଭେ ହେନ୍ତା ଯେ ଯେନ ପଡ଼ଲେ ଜାଣା ହେଲେ ବି କିନି ନିଆ ଅନା ଦେଖା ଚୁହା ସଭେ ସବକୁ ପଚରା ଉଚରା ହେନ୍ତା ନ କରସୁଁ। ତ ଆମେ ଯେନ୍ ବାହାରି ପଡ଼ଲୁ ରାସ୍ତାରେ ଏଟା ବସ୍ ବସାବାର୍ ଲାଗି କିନି, ବାବୁ ଆଉ ନିନି ଏଟା ଠିଆ ଉଠିଛନ୍। ହାଏ ଫ୍ରେଣ୍ଡସ୍, ଇଟା ହଉଛି ସନ୍ଧ୍ୟା ବେଲର୍ ଭିଡିଓ। ଆଉ ଆଜ୍ଞା ତ ନାଇଁନ, ତ ବାବୁ ନେଇଯାଇଥିଲା ଛୋଟୁକେ, ଆଉ ସେମାନେ ଖାଇଲେ, ଆଉ ହେଟା ମତେ ଆନି ଦେଇଥିଲେ ଚାଉମିନ୍। ତ ଯେତେ ଖାଇଲେ ବି ଛୁଆମାନେ ନିଜର୍ ମନ୍ ନାଇଁ ବୁଝେ ନାଇଁ। ତ ମୁଇଁ ହେଟା ଖା ବାବୁ ଟିକେ ବୋଇଲି, ବୋଇଲେ ସେ ବି ହେଟା ଖାଇଲା ଟିକେ ଆଉ ମତେ ଟିକେ ଦେଲା। ଯେତେ ଖୋଇଥିଲେ ପିଏଇଥିଲେ ବି ନିଜର୍ ହାତେ ନାଇଁ ଛୁଆକୁ ଖୁଆଲେ କିନି ବିଲକୁଲ୍ ବି ଭଲ୍ ନାଇଁ ଲାଗେ। ତ ଆମେ ଆସ୍ନୁ 4 ବଜେ ଆଡ଼େ, ଆଉ ମୁଇଁ କିନି ଅଥା ଲାଗ୍ଲା ଟିକେ ଯେ ପଡ଼ି ଦେଇଥିନି। ଇହାଦେ ବାବୁମାନେ ଆସ୍ଲେ ଆର୍ ମତେ ଉଠାଲେ। 6, 6:30 ହେଲାନ ଆଉ ଶୁଇଛୁ ତାହେଲେ କାଁ, ଉଠ୍ ବୋଇଲେ, ବେଲେ ମୁଇଁ ହେଟା ଉଠଲି, ମୁହଁ କାନ୍ ଧୋଇକରି ଚାଉମିନ୍ ଆନି ଦେଇଥିଲେ ଯେ କିନି ଖାଇଲି ଆଉ ଫିର୍ ମୋର୍ ରନ୍ଧା ବଢ଼ା ମୁଇଁ ଷ୍ଟାର୍ଟ କଲି। ଭିଡିଓ ଦେଖିବେ ଲାଷ୍ଟ ତକ୍। ଭିଡିଓ ଭଲ୍ ଲାଗ୍ବା ଯଦି ଲାଇକ୍, କମେଣ୍ଟ, ସେୟାର କରବାଟା ବିଲକୁଲ୍ ବି ନାଇଁ ଭୁଲବେ। ଆଉ ଆପଣମାନଙ୍କର ସପୋର୍ଟ ଥିବା ଟିକେ, ସବୁବେଲେ ଭିଡିଓକେ ଦେଖୁଥିବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡମାନଙ୍କୁ ସେୟାର ବି କରବେ। ଆଉ ଆମେ କେନ୍ତା ମିଲିମିଶିକିରି ରହେସୁଁ କାଣା ଯେ ଦେଖୁନ୍, ସମସ୍ତେ ପୁରା ମିଲିମିଶିକିରି ହେନ୍ତା ରହେସୁଁ। ଆଉ କାଣା କହେମି, ଆଉ ଆଜିର ବ୍ଲଗ୍ଟା କିନି ମୁଇଁ ଇ ଜାଗାରେ ଏଣ୍ଡ କରମି। ଆଉ ବେଶୀ କଥା ନାଇଁ ହୁଏନ, ବକର୍ ବକର୍ ନାଇଁ ହଉନ କି ଭିଡିଓ ବି ବେଶୀ ଲଙ୍ଗ୍ ନାଇଁ କରବାର୍ କି। ଆଉ ଭିଡିଓ ମୁଇଁ ସବୁ ଭିଡିଓ କିନି ବେଶୀ ଲଙ୍ଗ୍ ନାଇଁ କରେ, କାଁ କରି ବଏଲେ କିନି ବେଶୀ ଲଙ୍ଗ୍ କଲେ ଦେଖିବେ ନାଇଁ ଦେଖିବେ ହେନ୍ତା ଭାବସିଁ ମୁଇଁ, ଯେହେତୁ ନ୍ୟୁ ନ୍ୟୁ କରୁଛେଁ। ତ ଏଇ ଜାଗାରେ ରହୁଛେଁ ମୁଇଁ ବ୍ଲଗ୍ ଏଣ୍ଡ କରିକରି।